ରାସ୍ତା ଲାଗି ରାସ୍ତା ରୋକ, ଏନ୍ତା ଦୃଶ୍ୟ ଦେଖବାକେ ମିଲିଛେ କଳାହାଣ୍ଡି ଜିଲ୍ଲା ଲାଞ୍ଜିଗଡ଼ ବ୍ଲକ ପୋଖରୀବନ୍ଧ ଛକରେ। 17ଟା ଗାଁର ଲୋକ୍ ଇନେ ସାମିଲ ହେଇଛନ୍। ତାକର ଭିନ୍ ଭିନ୍ ଗାଁକେ ଯେନ୍ ଯେନ୍ ରାସ୍ତା ମାନ ରହିଛେ, ସେ ରାସ୍ତା ମାନେ ସବୁ ଅସୁବିଧା ରହିଛେ, ସମସ୍ୟା ରହିଛେ, ଯେନେ କି ସେମାନେ ଅନେକ ଦିନ ହେଲା ପ୍ରଶାସନକେ ଅବଗତ କରୁଥିଲେ ବି ତାଙ୍କର ଦାବି ପୂରଣ ନାଇଁ ହେବାର। କ୍ୟାମେରା ପର୍ସନ କହିବେ ଦୃଶ୍ୟ ଦେଖାବେ, ଆପଣ ଦୃଶ୍ୟ ଦେଖି ପାରୁଥିବେ ଯେ କେନ୍ ହିସାବରେ ଯେନ୍ ରାସ୍ତା ରୋକ ସକାଳ 7ଟାରୁ ଚାଲିଛେ, ଲମ୍ବା ଦୁଇ ଆଡ଼େ 5ରୁ 10 କିଲୋମିଟର ପତେ ଗାଡ଼ି ମାନଙ୍କର ଲମ୍ବା ଲାଇନ ଲାଗଲା ନା। ଆମେ ପ୍ରତିକ୍ରିୟା ନେବା ଚେଷ୍ଟା କରମା। ଏଇନେ ସେ ଯେନ୍ ଆନ୍ଦୋଳନକାରୀ ମାନେ ରହିଛନ୍, ଇଏ କାଣା କହିବେ, କାଣା କାଣା ଅସୁବିଧା ରହିଛେ ଯେ ଆଜି ରାସ୍ତା ରୋକ କରବାକେ ବାଧ୍ୟ ହେଲେ? ଆମର୍ ରାସ୍ତାରେ ମୁଖ୍ୟତଃ କାରଣ ହଉଛେ, ଗୁଟେ ଡେଲିଭରି ମା ମାନକେ ମେଡିକାଲ ନେବାକେ ହେଲେ ତାକେ 3 କିଲୋମିଟର କାନ୍ଧେ ବହିକରି ନେବାକେ ପଡୁଛେ। ଆଉ ବି ମୁଖ୍ୟ କାରଣ ଅଛେ, ଯେନ୍ ଛୁଆମାନେ ସ୍କୁଲ ଯାଉଛନ୍, ସେମାନେ ଚପଲକେ ଗୁଟେ ହାତେ ଧରୁଛନ୍ ଆଉ ଗୁଟେ ହାତେ ବ୍ୟାଗକେ ଧରିକିନା ଯାଉଛନ୍। ଆସଲା ବେଲକେ ତାଙ୍କର ପେଣ୍ଟ ସାର୍ଟର ଯେନ୍ ଅବସ୍ଥା, ଆଉ ଡେଲି ଡେଲି ଆକ୍ସିଡେଣ୍ଟ ହଉଛେ ସେମାନକେ। ମା ବାପ ଯେନ୍ ଅସୁବିଧା, ସେମାନେ ପିଲାକେ ତ ଡେଲି ସ୍କୁଲ ଛାଡ଼ି ନାଇଁ ହୁଏ, ସ୍କୁଲ ପିଲା ଡେଲି ଆକ୍ସିଡେଣ୍ଟ, ଡେଲି ମେଡିକାଲ, କେତେଟା ଛୁଆ କେତେ ଦିନ ଆକ୍ସିଡେଣ୍ଟ ହେବେ? ସେଥିପାଇଁ ଆମେ ରାସ୍ତା ରୋକ କରିଛୁ। ଆମେ କଲେକ୍ଟର ସାହେବକୁ 2022 ଠାରୁ ପ୍ରତ୍ୟେକ ଗ୍ରିଭାନ୍ସରେ କଲେକ୍ଟରକୁ ଆମେ ଦେଇଥିଲୁ, ହେଲେ କଲେକ୍ଟର କିଛି ରେସ୍ପଣ୍ଡ କଲେ ନାହିଁ। 2024 ଡିସେମ୍ବର ଲାଷ୍ଟରେ ଗୋଟେ ଗ୍ରିଭାନ୍ସ ଦେଇଥିଲୁ, ସେ ଗ୍ରିଭାନ୍ସରେ ମଧ୍ୟ କଲେକ୍ଟର ପ୍ରତିଶ୍ରୁତି ଦେଇଥିଲେ ଯେ ଆମର RD department ଜେଇ ସହିତ କଥା ହେଇକି ମାର୍ଚ୍ଚ ପୂର୍ବରୁ, 2025 ମାର୍ଚ୍ଚ ପୂର୍ବରୁ ଆପଣମାନଙ୍କର ରାସ୍ତାଟା ହେଇଯିବା। କିନ୍ତୁ 2025 ମାର୍ଚ୍ଚ ଗଲା ପରେ ବି 2026 ଆସବାକେ କିଛି ଦିନ ବାକି ଅଛେ, ତଥାପି ରାସ୍ତା ଆଜି ପର୍ଯ୍ୟନ୍ତ ହେଲା ନାହିଁ। ଶୁଣି ପାରୁଛନ୍, ରାସ୍ତା ଯେହେତୁ ଅସୁବିଧା ରହିଛେ ଗାଁ ଗାଁକେ, ଭିନ୍ ଭିନ୍ ଗାଁକେ, ଏଥିର୍ ଲାଗି ସେମାନେ ରାସ୍ତା ରୋକ କରୁଛନ୍। ମହିଳା ମାନେ ବି ଇନେ ସାମିଲ ହେଇଛନ୍। ଆମେ ପ୍ରତିକ୍ରିୟା ନେମା। ମା, କାଣା କହିବେ? ଆପଣ କାଁ ଯେ କେତେ ବେଲୁ ଠିଆ ଅଛନ୍, କାଣା ଦାବି ରହିଛେ? ଆଜ୍ଞା, ଆମର୍ ରାସ୍ତା ବହୁତ ଖରାପ ଅଛେ। ଯେନ୍ ରପ୍ଟା ବୋଲି କହୁଛୁ ଆମେ, ସେନେ ନାଲା ଗୋଟେ ଲାଗିଛେ, ସେଟା ଯଦି ଅଧିକ ବର୍ଷା ହେଇଗଲା ବୋଲେ ଅଧିକ ପାଣି ଯାଉଛେ, ହେଲେ ଆମେ ଡେଇଁ କରି ଆସି ପାରୁନାହିଁ। ମୋର୍ ଶ୍ୱଶୁର ଯେତେବେଲେ ଅଧିକ ସିରିୟସ୍ ଥିଲେ, ଆମେ ଆମ୍ବୁଲାନ୍ସକେ ଫୋନ କରିଥିଲୁ, ହେଲେ ଆମ୍ବୁଲାନ୍ସ ଆସଲା ନାଇଁ, ମନା କଲା। ରପ୍ଟା ପାଖକୁ ଆସଲା, ତାପରେ ରିଟର୍ନ କଲା, ତମ ଗାଁକୁ ଆଉ ଯାଇ ହେବ ନାଇଁ। କାହିଁକି ଯାଇ ହେବ ନାଇଁ ଆଜ୍ଞା? ମୋ ଶ୍ୱଶୁର ବେଶୀ ସିରିୟସ୍ ଅଛନ୍ତି, ତମେ ଆସ ବୋଲିକି କହିଲୁ। ତାପରେ ସେମାନେ କହିଲେ, ତମ ଗାଁରେ ନାଳା ଅଛି, ଆମେ କେମିତି ଡେଇଁକି ଯିବୁ ବୋଲେ। କହିଲେ ଯେ ଯେତେ ସରପଞ୍ଚ ଆଜ୍ଞା ମାନେ ଗଲେ, ବିଶ୍ୱନାଥପୁର ବ୍ଲକକୁ ଗଲେ, ତାପରେ ଇଏ ଭବାନୀପାଟଣା ଗଲେ, ସେନେ ବି ଦାବି କଲେ ଯେ ଆମର ଗୋଟେ ରାସ୍ତା ଭଲ ରହୁ, ତାପରେ ସେ ଲଗେ ଆଉ ଗୋଟେ ପୁଲିଆ ବନୁ, ତାପରେ ଗାଡ଼ି ସବେ ଭଲସେ ଚାଲବ ବୋଲେ। ମୋ ଶ୍ୱଶୁର ଯେତେବେଲେ ସିରିୟସ୍ ଥିଲେ, ମେଡିକାଲ ଆମେ ନେଇ ନ ପାରିଥିଲୁ, ସେତ୍କି ବେଲେ ମୋ ଶ୍ୱଶୁରଟା ଘରେ ଖରାପ ହେଇଗଲେ, ଘରେ ଡେଥ୍ ହେଇଗଲେ। ଆମକୁ କେତେ କଷ୍ଟ ହେଇଥିବ ସାର୍, ସେଟା ବୁଝି ପାରୁଛନ୍ ତ ଆପଣ? ସମସ୍ତେ ମହିଳା ମାନେ ପୁରୁଷ ସମସ୍ତେ ଆଜି ଏକ ହେଇଛନ୍। ଦାବି କାଣା କାଣା ରହୁଛେ ଆପଣ? ଆମର ଖାଲି ଦାବି ହଉଛି ଆଜ୍ଞା, ଆମକୁ ରାସ୍ତା ଟିକେ ଠିକ ସେ ହଉ, ସେ ବ୍ରିଜ ବି ବନୁ, ବ୍ରିଜ ବନବ, ରାସ୍ତା ଭଲସେ ହେବ, ତାପରେ ହେ ଗାଡ଼ି ମୋଟର ସବେ ଚାଲବ। ଦାବି ପୂରଣ ନ ହେଲେ ଆମେ କୋଉ ଗାଡ଼ିକୁ ବି ଛାଡ଼ବୁ ନାଇଁ ଆଜ୍ଞା। ଏଠି ସବେ ରାତି ଦିନ ଏଠି ରହିବୁ। ମୋ ପୁଅ ଯେତେବେଲେ ସିରିୟସ୍ ହେଇଥିଲା, ମୋ ପୁଅକୁ ବିଷମକୋଟ ନେଇକରି ଯାଇଥିଲୁ, ଆମେ କାନ୍ଧରେ ଧରିକି ଯାଇଥିଲୁ, ଛୋଟ ଥିଲା ବୋଲି ନେଇଥିଲୁ ସାର୍। ବଡ଼ ଥିଲେ ଆମେ କେମିତି କରିଥିତୁ? ବିଶ୍ୱାସ ନ କଲେ ମୋ ପାଖରେ ଭିଡିଓ ଅଛି, ତମେ ଦେଖିପାର। ଶୁଣୁଥିଲେ ପ୍ରତିକ୍ରିୟା, ଯେନ୍ ନିରୀହ ଗାଁବାସୀ ସମସ୍ତେ ଆଜି ଏକ ହେଇଛନ୍, 17ଟା ଗାଁର ଲୋକ୍ ଆଜି ଏକ ହେଇକରି ରାସ୍ତା ରୋକ କରିଛନ୍। କାଏଁଥିର୍ ଲାଗି କି ତାଙ୍କର୍ ଗାଁକେ ରାସ୍ତା ନାଇଁ, କିଛି ମେଡିକାଲ ଅସୁବିଧା ହଉ, ଶିକ୍ଷା ବ୍ୟବସ୍ଥା ହଉ, ସବୁ ଜିନିଷରୁ ସେମାନେ ବଞ୍ଚିତ ରହୁଛନ୍। ଯେନ୍ତା ପ୍ରତିକ୍ରିୟା ଶୁଣି ପାରୁଥିଲେ ଯେ ରାସ୍ତା ନାଇଁ ହେଲା, ଆମ୍ବୁଲାନ୍ସ ପହଞ୍ଚି ନାଇଁ ପାରଲା, ଏଥିର୍ ଲାଗି ଜଣଙ୍କର ଜୀବନ ବି ଗଲା। ଏନ୍ତା ବାରମ୍ବାର ଏନ୍ତା ଦୃଶ୍ୟ ସାମ୍ନାକେ ଆଉଛେ, ତାରପରେ ବି ପ୍ରଶାସନ କୌଣସି ପଦକ୍ଷେପ ନାଇଁ ନେବାର୍। ଏଥିର୍ ଲାଗି ଆଜି ନିରୀହ ଗାଁବାସୀ ସମସ୍ତେ 17ଟା ଗାଁର ଲୋକ୍ ଆଜି ଏକ ହେଇକରି ରାସ୍ତା ରୋକ କରିଛନ୍। କଳାହାଣ୍ଡିରୁ ଶୁଭମ ରୋହିଲା, ଓଟିଭି, ଥ୍ରୀ ଦିନ। ଚାକିରିର ଚିନ୍ତା କରି କରି ସରି ଯାଉଛେ ଟାଇମ୍, ବଢ଼ି ଯାଉଛେ ବୟସ। ହଁ, ଆପଣ ବି ଇ କଥା ଭାବୁଛନ୍ ନା? ବଏଲେ ଟେନସନ୍ ନାଇଁ ନଉନ୍, କାରଣ ଏବେ ଗୁଟେ ଚୁଟକିରେ ଚାଲିଯିବା ଇ ଟେନସନ୍। ଆପଣ ଓଡ଼ିଶାର କେନ୍ସି ବି ଏରିଆର ହେଇଥାଉନ୍, ଆପଣଙ୍କୁ ସହଯୋଗ କରବା ଏଞ୍ଜେଲିନା ଏଣ୍ଟରପ୍ରାଇଜେସ୍। ଅଗରବତୀ ଧୂପକାଠି ମେସିନ୍ ଠାରୁ ନେଇକରି ପେପର ପ୍ଲେଟ୍ ମେସିନ୍ ତକ୍, ଯେନ୍ଟା ଖୁଜବେ ସେଟା ମିଲବା। ଆପଣଙ୍କର ମନପସନ୍ଦର ମେସିନ୍ ନେଉନ୍ ଆର୍ ଆଏଜ୍ ଠାନୁ ମୂଲ କରୁନ୍ ବିଜନେସ୍। ଯୋଗାଯୋଗ କରବା ଲାଗି ଇ ନମ୍ବରକେ ଫୋନ୍ କରୁନ୍।